ଜୁହାର, ଜୟ ମା ସମଲେଇ। ମୁଇଁ ମାନସୀ, ଆପଣମାନଙ୍କୁ ଶ୍ରୀମୟୀ କିଚେନ୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସ୍ୱାଗତ କରୁଛେଁ। ମୁଇଁ ଭଲ୍ ଅଛେଁ, ଆପଣମାନେ କେନ୍ତା ଅଛନ୍, ଯେମିତି କହିବେ। ଆଜି ହଉଛେ ଷଠୀ ପୂଜା। ଇଟା ନୂଆଖାଇ ତାର୍ ବାସି ଦିନେ କରସନ୍ ଷଠୀ ପୂଜା, ଆମେ କରସୁଁ। ଆର୍ ଦେଖ, ଇଟା ତାର୍ ଷଠୀ ପୂଜାରେ କାଣା କାଣା ଲାଗ୍ସି କିନି, କାଣା କାଣା ଭୋଗ ଲାଗ୍ସି ମୁଇଁ କିନି ଦେଖଉଛେଁ। ଇନ ଦେଖ, ଇଟା ହଉଛେ ଅଟା, ଅଟାର କିନି ପୁରୀ କରାଯାଏସି। ଇଟା ହଉଛେ ତରକାରୀ, କରମସା ତରକାରୀ। ଇଟା ପୁଟଲ୍ ଆଉ ବାଇଗଣ ଆଉ ଝୁଲେର୍ ଅଛେ, ତଲେ ଝୁଲେର୍ ଅଛେ। ଦେଖ, ଏ ତରକାରୀ କରି କରି ଛଅ ରକମଟାକେ କେନ୍ ତରକାରୀ କରାଯାଏସି, ଇଟାକେ ପୁରୀ କରାଯାଏସି। ଇଟା ଦେଖୁନ୍, ଆଲୁ ଆରୁ କିନି ଚନା କିନି, ମଟର ଚନା କିନି ଇଟା ସିଝା ହେଇଛେ। ସିଝାଲା ପରେ କିନି ଆମେ ପୁଟଲ୍‌କେ ଆର୍ ଝୁଲେର୍‌କେ ଆର୍ ବାଇଗଣକେ ଭାଜି ଦେମା ତେଲେ କର୍ମା। ଚାଲୁନ୍ ଆଗକେ ବଢ଼ାମା। ଦେଖୁନ୍, ଆଲୁ ଚନା ସିଝି ଗଲାନ। ପୁରୀଟା ଛାନି ଦେଇଛୁଁ ଘିରେ। ପୁରୀଟା ବେଲା ହେଇଛେ ବି ଅଧା ନି ଛାନବାର୍ ତେ। ଏଟା ଅଧା ଛନା ହେଇଛେ ଘିରେ, ଏଟା ଅଧା ତେଲେ ଛନା ଯିବା। ଆଉ ଏଟା ଝୁଲେର୍ ଆରୁ ପୁଟଲ୍ ଆର୍ ବାଇଗଣ କରି ଏଟା ଭଜା ହଉଛେ ଘିରେ। ଏଟା ଭାଜି ସାରିଲେ ମସଲା କଷା ହେଇକରି ସତଲା ଯିବା। ଘିରେ ସତଲିସନ୍ ଏଟା। ତେଲ୍ ନି ଦିଅ। ଚାଲ, ଇହାନି କିଛି କର୍ମା। ଦେଖ, ଏଟା ହେଇଗଲାନ, ସତଲି ହେଇଛେ। ଏଟା ମସଲା କଷା ହେଇଛେ। ମସଲା ଥିନ୍ କିନି ଜିରା ଖାଲି ମିର୍ଚା ଦିଆହେଇଛେ, ଆଉ କିଛି ଦିଆ ନି ହେଇ। ଏଟା ପାତଲ୍‌ଘଣ୍ଟା ଦେଇଦେଲୁନ। ଆର୍ କିନି ନୁନ୍ ବି ଦିଆହେଇଛେ, ସନ୍ଧବା ନୁନ୍, ସାଧା ନୁନ୍ ନି ଦିଆ ହେଇ। ଘି ଦିଆ ହେଇଛେ, ତେଲ୍ ନି ଦିଆ ହେଇ। ଆର୍ କିନି ମୁଇଁ ଆଉ ଗୁଟେ କଥା କହେବାର୍ ଲାଗି କିନି ଭୁଲିଗଲି, ଆମେ କିନି ପୁରୀ ଥିନ୍ ବି କିନି ନୁନ୍ ନାଇଁ ଦେଇ, ନୁନ୍ ନି ଦିଅନ୍। ଏଥିରେ ଖାଲି ଦେଇଛୁଁ ସନ୍ଧବା ନୁନ୍। ଠିକ୍ ଅଛେ, ଚାଲୁନ୍ ଏଥିନ୍ ଆମେ ଏଟା ସବୁ ଲଗାମା। ହେଇଗଲା ଦେଖ ଆମର୍ ତରକାରୀ। ଦେଖେନ ଲଗାବାଟା। ଏଇଟା ଦେଖ, ଏଟା ହଉଛେ ଗୁର୍। ଏହା ଚିନି ଲିଆ, ଏଟା ଗୁର୍ ତେନ୍ ପାଗମା। ଗୁର୍ ହଉଛେ ଦେଖ। ଗୁର୍‌କେ ଘାଣ୍ଟୁଥିବା, ନାଇଁ ହେଲେ ପୁଡ଼ି ଯିବା। ଘାଣ୍ଟୁଛୁ, ଫୁଟୁଛେ ଗୁର୍। କଲିଆ ହେଇ ଆସ୍ଲାନ, ସେଟା ପାନି ପକା ଯାଉଛେ। ତଲେ କିନି ଯଦି କିନି ଗୁଟେ ଠାନ ରହିଯିବା ବେଲେ କିନି ପୁଡ଼ା ହେଇକରି ହେଇଗଲା ଜାନି ପାଇବ ଗୁର୍‌କେ। ହେଇ ଆସ୍ଲାନ। ଓହ୍ଲେଇ ଆନ୍ମା ତଲକେ, ତିନ୍ ଲିଆ ଦେମା। ଦେଖ, ଏଟା ପୁରା ତଲେ ରହିଗଲା। ହେଲାନ ଗୋ, ତଲେ ଲିଆକେ ଦେଇଦେମା। ଲିଆ ଦେଇ ସାରିଲା ପରେ ଘାଣ୍ଟି ଦେମା ଭଲ୍ କରି। ଏଟାକେ ଆମେ କିନି ଲଡୁ କର୍ମା, ଲଡୁ ଲାଗ୍ସି ତିଲି ପୂଜାରେ। ଭଲସେ ଏଟା ଘାଣ୍ଟି ଦେମା ଆର୍ ଦେଖାମା। ଏ ଦେଖ, ସବୁ ମିଶେଇ ଦେଲୁ, ଗୁଲେଇ ଦେଲୁ, ଏଟା କୁଲାରେ ରୁକା ହେଇଛେ, ଏଟାକେ ଲଡୁ ବନା ହଉଛେ। ଲଡୁ ଏଟା ବନା ହେଲାନ ଦୁଇଟା, ଛଅ ଛଅଟା ବନାଯିବା ଲଡୁ, ଛଅଟା ଲାଗ୍ସି, ପୁରୀ ବି ଛଅଟା ଲାଗ୍ସି। ଦେଖ, ଏଟା ହଉଛେ। ଜାକି ଜାକି କଲେ କେନେ ନାଇଁ, କେନେ ହେଲେ କିନି ଏଟା ଖୁଲି ହେଇଯାଏସି ଲିଆ। ଇନ କିନି ଆମର୍ ଗାଁରେ ଏଟା କିନି ପ୍ରସେସନ୍ କରବେ ଗଣେଶ ପୂଜା, ହେତର୍ ଲାଗି କିନି ଏଟା ଡିଜେ ବାଜୁଛେ, ଭଲସେ ନି ଶୁଭୁଥିବା ଆପଣମାନଙ୍କୁ। ଦେଖ, ହେଇଗଲା ଏଟା ଆମର୍ ଲଡୁ। ଚାଲ, ଇହାଛିନି ସୁଜି ଦେଖ, ଏଟା ବସା ହେଇଛେ, ପାଏନ୍ ଗରମ ହଉଛେ। ଏଥିନ୍ ଚିନି ଦେମା, ତାରପରେ ସୁଜି ଦେମା। ଚାଲ, ଏଥିନ୍ ଚିନି ଦେମା, ଯେତେ ଲାଗବା ସେତେ। ପାଏନ୍ କିନି ହେଟା କିନି 4 କପ୍ ଆଡ଼େ ଦିଆ ହେଇଛେ। ବଡ଼୍ କପ୍ ଥି ଚିନି ଏତେ ଦିଆହେଲା। ତାପରେ ଦେଇଦେମା ସୁଜିକେ। କମ୍ କମ୍ କରି ଢାଲି ଯିବ, ଘାଣ୍ଟେ ଯିବ। ସବୁ ସଫା କରିକେ ଦେଇଦେମା। ଘାଣ୍ଟମା, ନାଇଁ ହେଲେ କିନି ତଲେ ଲାଗିଯିବା। ଏଟା କିନି ସୁଜି ଖିରି କରାଯାଉଛେ। ବହଲିଆ ହେତେ ଲାଗ୍ବା, ଫୁଟୁଛେ ତଲେ ଯେ ଜଲୁଛେ, ଫୁଟୁଛେ। ଘାଣ୍ଟୁଥିମା। ଦେଖ, ଏଟା ବହଲିଆ ହେଲାନ, ବେଶୀ ବହଲିଆ ନି କରବ, ନହେଲେ କିନି ନି ଭଲ୍ ହୁଏ। ଏଟା କମ୍ କମ୍ ପାନିଆ ଲେଖେ ଅଛେ, ଏଟା ଓହ୍ଲେଇ ଦେଇଛୁ, ହେଲାନ। ରେଡ଼ି ହେଇଗଲା ଆମର୍ ପୂଜା ସାମାନ୍। ଦେଖ, ଏଟା ସେ ଖିରି, ଏଟା କାକେର ଦିଆହେଇଛେ ଲଡୁ। ସୁଜି କାକେର ଲଡୁ। ୟା ତରକାରୀ କରାହେଇଥିଲା, ଏଟା ଝୋଲ୍ ଝୋଲ୍ ବନ୍ଧା ହେଇଛେ। ୟା ପୁରୀ ହେଇଗଲା। ଏତ୍କି ସାମାନ୍ ଲାଗ୍ସି ଷଠୀ ପୂଜାରେ, ଆପଣମାନେ ବି କରବେ। ଠିକ୍ ଅଛେ, ରଖୁଛେଁ ନ। ଜୁହାର, ଜୟ ମା ସମଲେଇ।